ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛ ସବୁ? ଆଶା କରୁଛେଁ ସବୁ ଭଲ୍ ଥିବ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବ କୁମାର ଓଡ଼ିଆ ବ୍ଲଗ୍‌ରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ତ ଭାଇ, କାଲକେ ଅଛେ ଗଣପତି ବାପାଙ୍କର ପୂଜା, ଯେନ୍ଟାକି ଆମର ଗଣେଶ ପୂଜା। ତ କାଲକର୍ ମାନେ ଯେନ୍ ପୂଜା ଲାଗି ଡେକୋରେସନ୍ ଚାଲିଛେ ଭାଇ, ଆମର୍ ଗାଁରେ ତିନିଟା ଜାଗାରେ ହଉଛେ, ଯେନ୍ଟାକି ଆମର ପଞ୍ଚାୟତ ଛକ୍, ତାପରେ ଯେନ୍ ମେନ୍ ଛକ୍ ଅଛେ, ଗୁରୁଡାନ ଛକ୍ କହେସନ୍, ତାର୍ପରେ ଅଛେ ଆମର୍ ଉପରପଡ଼ା, ସେନ ତିନିଟା ଜାଗାରେ ହଉଛେ। ତ ଚାଲ ଭାଇ, ଦେଖମା କେନ କେନ୍ତା ଡେକୋରେସନ୍ କରୁଛନ୍, ଟିକେ ବୁଲାବୁଲି କର୍ମା ଆଉ ଟିକେ ମାଇଣ୍ଡ ଫ୍ରେଶ୍ କର୍ମା। ଇଟା ଦେଖୁଛନ୍, ଇଟା ହେଲା ଆମର୍ ପଞ୍ଚାୟତ ପଡ଼ାରୁ ଆମେ ଷ୍ଟାର୍ଟ କରିଛୁଁ, ଯେନ୍ଟାକି ଆମର୍ ପୂଜା କମିଟି, ଗଣେଶ ପୂଜା କମିଟି ପିଲାମାନେ ସବୁ ଅଛନ୍ ଇନ ଭାଇ। ଇଥର ଟିକେ କାଁ ହେଲା କି ବୋଇଲେ କମ୍ ଆମେ ବଜେଟ୍‌ରେ ହେଇଛେ, ତ ଖାଲି ଆମେ ବେଲୁନ୍ ଆଉ ହେନ୍ତା ଶସ୍ତାରେ ଏକା ଟିକେ କମ୍ କ୍ୱାଲିଟି ହେଇଛେ, ଏତେ ବି ଖାସ୍ ନାଇଁ ହେଲା। ବଟ୍ ମୂର୍ତ୍ତି ଗୁଟେ ଭଲ୍‌ଟା ଆଣିଛୁ ଆମେ, ନିଜେ ତିଆରି ହେଇଛେ। ଆଉ ଦେଖୁଛନ୍, ଆମର ଶିବ ଏନ ରେଡ଼ି ଅଛନ୍, ଆଉ ପିଲାମାନେ ସବୁ ବେଲୁନ୍ ଫେଲୁନ୍ ଲାଗିଛନ୍, ଆଉ ଚୁଡ଼ା ଭଞ୍ଜା ସିଆଡ଼େ ବସିଛନ୍। ଆମର ଅପରେଟର ଯେନ୍ଟାକି ମ୍ୟୁଜିକ୍ ଶେଖର ଭାଇ, ଆଉ ମଣ୍ଟୁ ଇଆଡ଼େ ଫୁକା ଫୁକୁଛେ, ଆଉ ଶେଖର ଭାଇ ସିଆଡ଼େ ବାନ୍ଧୁଛେ, ଆଉ ଦେଖୁଛନ୍ ମାନେ ଦୁଇ ଦୁଇଟା ଯୋଡୁଛେ। ଆଉ ତାପରେ ଦେଖୁଛନ୍ ଯଦୁ ଭାଇ ଅଛେ, ଇଆଡ଼େ ସିଦ୍ଧାନ୍ତ ଅଛେ। ତ ପୁରା ମଜା କରୁଛନ୍ ଭାଇ। ରାତିରେ କିଏ ତ ଶୋଇ ପଡୁଛେ, କିଏ କାଣା କରୁଛେ, ଦେଖନ୍ ତ ପୁରା। ତାରପରେ କିଛି ଟାଇମ୍ ହେଲା ପରେ ଦେଖୁଛନ୍, ଆମେ ସେ ବେଲୁନ୍‌ଟାକେ ପୁରା ମୋଡ଼ିକିନା ଗୁଟେ ତାର ଗେଟ୍ ଟାଇପ୍‌ର ଗୁଟେ କଲୁଁ। ଦେଖୁଛନ୍, ପିଲାମାନେ ସବୁ ଲାଗି ପଡ଼ିଛନ୍। ଆମର୍ ଯେନ୍ ଯାଦବ ଦା ବି ଆସିକିନା ବସିଛନ୍, ଆଉ କିଛି ମାନେ ହିଣ୍ଟ ଦଉଛନ୍ କି ହେନ୍ତା ସେନ୍ତା କର ବୋଲିକିନା। ତାର୍ ପରେ କିଛି ଟାଇମ୍ ଗଲା ପରେ ଆମେ ପହଞ୍ଚିଲୁ ଆମର୍ ଯେନ୍ ଗୋରୁଟାନ୍ ଛକ୍, ଆମର୍ ଗାଁ ଯେନ୍ଟାକି ମେନ୍ ଛକ୍, ଯେନ କି ଆମର୍ ସବୁ ହେନ ବେଶୀ ପ୍ରୋଗ୍ରାମ୍ ହେସି। ଯେତେ ବି ପ୍ରୋଗ୍ରାମ୍ ହେବା, ଗାଁର୍ ପ୍ରୋଗ୍ରାମ୍ ସବୁ ଏଇ ଜାଗାରେ ଏକା ହେସି। ତ ଏଇ ଜାଗାରେ ପିଲାଙ୍କର ସଂଖ୍ୟା ବେଶୀ ଭାଇ, ଆଉ ଡେକୋରେଟ୍ ବି ବହୁତ ବଢ଼ିଆ କରି କରୁଛନ୍। ଆଉ ତାର୍ ସାଙ୍ଗେ ଦେଖୁଛନ୍ ତ ପୁରା ବହୁତ ପିଲା ଲାଗିଛନ୍, ପୁରା ସୋଲ୍ ଫୋଲ୍ କାଟାକୁଟି କରୁଛନ୍। ଏଟା ଗଣପତି ବାପାଙ୍କର ଲାଗି, ତାଙ୍କର୍ ଲାଗି ଷ୍ଟେଜ୍ ବନା ଚାଲିଛେ। ଆମର୍ ନିର୍ମଳ ମାମା ଦେଖୁଛନ୍ ଏନ ବସିକିନା ସେନ ଗଣପତି ବାପା ଲାଗି ଯେନ୍ ସିଟ୍‌ଟା ସେଟା ଲାଗି ରେଡ଼ି କରୁଛନ୍। ଫକୀର, ଆମର୍ ରତ୍ନା ଭଞ୍ଜା ଅଛନ୍, ସିଆଡ଼େ ବୁଟି କାକା, ଆମର୍ ନବ, ଆଉ ମାମା ଦେଖୁଛନ୍ ତ ପୁରା ଲାଗି ପଡ଼ିଛନ୍ ଇଆଡ଼େ ପୁରା ଜୋରସୋରରେ। ଆଉ ପବିତ୍ର ଦା ବି ଅଛନ୍, ତାପରେ ସିଆଡ଼େ ପଦୁ ଦା, ଆଉ ଅଛନ୍ ପିଲାମାନେ ନକୁଲ, ଆଉ ଆମର ସେ ମାମା ଗୁଟେ ବି ଅଛନ୍। ଦେଖୁଛନ୍ ତ ସବୁ ଭର୍ତ୍ତି ଅଛନ୍, ବାହାରେ ପିଲାମାନେ। ତାପରେ ଆମେ ଆସିକିନା ପହଞ୍ଚି ଗଲୁ ଉପର ପଡ଼ା। ଦେଖୁଛନ୍, ସେନ ଗେଟ୍ ଫେଟ୍ ଚାଲିଛେ ଭାଇ, ପିଲାମାନେ ପୁରା ଉପରେ ଚଢ଼ିଛନ୍ ଆଉ ବନଉଛନ୍। ଆର୍ ଇଆଡ଼େ ଅଧା ପିଲା ବି ବନଉଛନ୍। ଆର୍ ଇଆଡ଼େ ଦେଖୁଛନ୍ ପିଚୁ, ଯେନ୍ ଆମର ପିଚୁ ସେ ଲିଚୁ ଲାଇଟ୍‌ଟା ବି ଜଲେଇଛନ୍। ଆଉ ଦେଖୁଛନ୍, ସବୁ ଲାଗି ପଡ଼ିଛନ୍, ଅଛନ୍। ଏନ ଆମର ସେ ଭାଇନା ଗୁଟେ ଅଛନ୍, ଉପରେ ଆମର ସୁଡ଼ୁ ଗୁଟେ ଅଛନ୍, ଆଉ ଲିଙ୍ଗରାଜ ସୁଡ଼ୁ, ଆଉ ଅଛନ୍ ଆମର ସମଧି। ଆଉ ଦେଖୁଛନ୍ ନା ବିବେକ ଭାଇ ଅଛେ, ହେମନ୍ତ, ଆଉ ପିଲାମାନେ ସବୁ ଅଛନ୍ ଭିତରେ ବି ଡେକୋରେଟ୍ କରୁଛନ୍। ଆଉ ଦେଖୁଛନ୍, ଇମାନେ କହୁଛନ୍ କି ଯେ ମତେ ନି ଦେଖବା ନା ସମଧି ବୋଲୁଛନ୍, ଆଉ ସମଧି ଦେଖୁଛନ୍, ହାଇ ଫାଇ କରୁଛନ୍। ଆଉ ଗୋଟେ ହେମନ୍ତ ଭାଇ, ଆଉ ଗୋଟେ ପେଟୁ ଦା ବି ଅଛନ୍। ଆଉ ପିଲାମାନେ ଇଆଡ଼େ ଆଉ ଲିଚୁ ଲଗାମେ ବୋଧେ, ତ ସିଆଡ଼େ ପୁରା ପ୍ରିପାରେସନ୍ ଚାଲିଛେ, ଭାଇମାନେ ସବୁ ଦେଖୁଛନ୍ ତାଙ୍କେ। ତ ଚାଲ ଆମେ ଟିକେ ଭିତରେ ଯିମା ଆଉ ଦେଖମା କାଣା କାଣା କରୁଛନ୍ ଯେ। ତ ଆମର ସମଧି ମାନେ ସବୁ ଏଇଟା ଲାଗି ପଡ଼ିଛନ୍ ଭାଇ। କାନୁ ଭାଇ ବି ଅଛେ ଏନ, ବୁଲି ଆସିଛେ। ତ ଦେଖୁଛନ୍, ଏ ମୂର୍ତ୍ତି ଅଛେ ଭାଇ, ଗରୁଡ଼ ଉପରେ ବସିଛନ୍ ଗଣପତି ବାପା। ଆଉ ସିଆଡ଼େ ସୋଲ୍ କାଟାକୁଟି ଚାଲିଛେ। ତ ଯେନ୍ ଲାଗିଛନ୍ ଆମର ଦାଦା ଗୁଟେ ଅଛନ୍, ଏଇଟା ଆମର ସମଧି ଗୁଟେ ଅଛନ୍, ଆମର ବଲରାମ ଦା ଆଜିର ଇନ ଆର୍ଟିଷ୍ଟ ହେଇଯାଇଛନ୍, ଆଉ ଏଇଟା ଆମର ଭଞ୍ଜା ଗୁଟେ ଅଛନ୍। ତ ଦେଖଲେ ଭାଇ ଆଜି ଆମର ଇନ।